Happy New Year। ମୋର୍ ସାଙ୍ଗମାନକେ ନୂଆ ବର୍ଷର ହାର୍ଦ୍ଦିକ ଅଭିନନ୍ଦନ। ନୂଆ ବରଷର ପହେଲା ଦିନକେ ଚାଲ ରସଗୁଲା ଖାଇକରି ନୂଆ ବରଷର ପହେଲା ଦିନ ଆରମ୍ଭ କର୍ମା। ପହେଲା ମୁଇଁ ପଟ୍ ଉପରେ 1 ଲିଟର୍ ଗୁରସ୍କେ ଫୁଟେଇ ନେଲିନ। ଫୁଟି ସାରଲା ପରେ ଭଲ୍ କରି ମୁଇଁ ତଲକେ ଉତରେଇ ଆନ୍ନି ଆଉ ସେଟାକେ ଭିନେଗାର୍ ଟିକେ ଦେଇକରି ଛିଡ଼େଇ ଦେମି। ଗୁରସ୍ ଯେତେବେଲେ ଭଲ୍ କରି ଛିଡ଼ି ଯିବା, ଦେଖୁନ୍, ଭଲ୍ କରି ଛିଡ଼ି ଗଲାନ ବି, ଭଲ୍ କରି ଯେତେବେଲେ ଛିଡ଼ି ଯିବା, ହେତେବେଲେ ଆମେ ଏଟାକେ ଛାନି ପକାମା। ଭଲ୍ ଜାଗାରେ ସୁତି କପଡ଼ା ନେବେ ଆଉ ସେତାର୍ ଉପରେ ଛାନି ନେବେ। ତାର୍ ପାଣିକେ ନି ଫିକବେ, ତାର୍ ପାଣି ଅଟା ଚିଟକିଲା ବେଲେ ଲଗେଇଦେବେ, ବହୁତ ସ୍ୱାଦିଷ୍ଟ ଥିସି ସେଟା। ଏଟାକେ ଟିକେ ପାଏନ୍ ଟିକେ ଦେଇକିନା ଆମେ ଥଣ୍ଡା ବି କରିଦେମା ଆଉ ଟିକେ ଧୁଇଦେମା, କାଏଁଯେ ଭିନେଗାରର ଖଟ୍ଟାପନ୍ ଟିକେ ନି ଆସେ। ଭଲ୍ କରି ଆମେ ଧୁଇଦେମା। ଆଉ ତାର୍ ପରେ ଇତାକେ କପଡ଼ାର କୁନା କୁନାକେ ଧରିକିନା ଆମେ ଚିପି ପକାମା। ଆମର୍ ଛେନା ଯେନ୍ତା କି ପୁରା ଶୁଖା ଥିବା, ହେଥିର୍ ଲାଗି ଆମେ ଇ ଛେନାକେ ନେମା ଆଉ ଭଲ୍ କରି ଟିକେ ଚିପିଦେମା ଆଉ କେନ୍ ଜାଗାରେ ଘଣ୍ଟେ 2 ଘଣ୍ଟା ଲାଗି ଲଟକେଇ କରି ରଖି ପକାମା। ଆମେ ରଖିଦେବାର୍ ଲାଗି କାଣା ହେବା କି ସେଟା ଛେନାରେ ପୁରା ପନିରରେ ପରିଣତ ହେଇଯାଇଥିବା, ପୁରା ପନିର୍ ବାଗିର୍ ହେଇଯାଇଥିବା, ସଖ୍ତ ହେଇଯାଇଥିବା ନ। ସେତେବେଲେ ରସଗୁଲ୍ଲା ବନାଲା ବେଲକେ ଆମକେ ଦିକ୍କତ୍ ନି ହୁଏ। ଦେଖୁନ୍, ଦେଖିପାରୁଥିବେ ଯେ ପୁରା ପାଣି ଶୁଖିଗଲାନ ଆଉ ମୁଇଁ ଛେନାକେ ଭଲ୍ କରି ଟାଇଟ୍‌ରେ ରଖିକିନା ତାର୍ ପୁରା ପନିର୍ ବନେଇଦେନିନ। ଇ ପନିର୍‌କେ ଆମେ ଭଲ୍ କରି ଦେଖୁନ୍, ଟିକେ ବି ପାଣି ନିନ ପନିର୍‌ରେ, ବିଲକୁଲ୍ ବି ନିନ। ଇ ପନିର୍‌କେ ଆପଣମାନେ ରାନ୍ଧି ବି ପାରବେ, ଘରେ ୟୁଜ୍ ବି କରିପାରବେ। ପନିର୍ ଟିକ୍କା ବନାବାର୍ ଲାଗି ବହୁତ ବଢ଼ିଆ ପନିର୍ ଏ, କାଏଁଯେ କି ଏଥିରେ ପାଣିର ୟୁଜ୍ ନିନ, ଟିକେ ବି ପାଣି ନିନ, ସେଥିର୍ ଲାଗି ପନିର୍ ଟିକ୍କା ବନାଲା ବି ବହୁତ ବଢ଼ିଆ ହେବା। ଯଦି ଆପଣମାନକେ ପନିର୍ ଟିକ୍କାର ବି ଭିଡ଼ିଓ ଦରକାର, ତାହେଲେ ଆପଣମାନେ କମେଣ୍ଟ କରୁନ୍, ମୁଇଁ ସିଓର ଆଣିକରି ଆସ୍ମି। ଦେଖୁନ୍, ମୁଇଁ ପନିର୍‌କେ ଭଲ୍ କରି ମ୍ୟାଶ୍ କଲା ବାଗିର୍, ଗୁନ୍ଥି ପକଉଛେଁ ମୁଇଁ। ଆଉ ଭଲ୍ କରି ଗୁନ୍ଥି ଦେଲେ ଆପଣମାନେ ଦେଖିପାରୁଥିବେ ଯେ ତାର୍ ସୁକେ ସୁକେ ଏଖା ଯେତେ ବି ମ୍ୟାସି ହେଇଥିଲା ସବୁ ଛେନା ଇ ରୋଲ୍‌ରେ ଏଖା ଲଟକି ପଡୁଛେ ଆଉ ଭଲ୍ ହେଇକରି ଇଟା ସଫ୍ଟ ହେଇକରି ବନିଗଲାନ। ଆପଣମାନେ ଯଦି ଭଲ୍ ଛେନା ରଖିଥିବେ, ତ ଆପଣଙ୍କର୍ ରସଗୁଲ୍ଲା ବି ଭଲ୍ ହି ହେବା। ଟିକେ ବି ଯେନ୍ତା କ୍ରାକ୍ ନି ପଡୁଥିବା, ହେନ୍ତା ହିସାବରେ ଆପଣମାନେ ଛେନାକେ ଚିଟକିବେ। ଆଉ ମୁଇଁ ଯେନ୍ତା ଚିଟକିଛେଁ ରେତି ରେତି, ଆପଣମାନେ ବି ହେନ୍ତା ହିଁ ଚିଟକିବେ। ଦେଖୁଥିବେ ଯେ ମୋର୍ ଛେନାରେ ଟିକେ ବି କ୍ରାକ୍ ନି ପଡ଼ି। ହେନ୍ତା ଆପଣମାନେ ଇଟାର ଗୁଟେ ଗୁଟେ ବାଟି ବନେଇ ପକାବେ, ଭଲ୍ କରି ଗୁଲାବେ ଆଉ ଦେଖିବେ ଯେ କ୍ରାକ୍‌ର ବିଶେଷ କରି ଧ୍ୟାନ ଦେବେ କି କ୍ରାକ୍ ନି ପଡୁ। ନାହେଲେ ଆପଣମାନଙ୍କର୍ ରସଗୁଲ୍ଲା ଯେତେବେଲେ ଚିନି ରସ୍ ଉପରେ ଦେବେ, ତ ସେତେବେଲେ ଆପଣମାନଙ୍କର୍ ରସଗୁଲ୍ଲା ଭାଙ୍ଗିଯିବା ଅଥବା ଗୁଲି ହେଇଯିବା। ତ ଆପଣମାନେ ଧ୍ୟାନ ଦେବେ କି ରସଗୁଲ୍ଲାରେ କେହନି କ୍ରାକ୍ ନି ପଡ଼ବାର୍ କଥା। ଆଉ ରସଗୁଲ୍ଲା ଭଲ୍ କରି ସଫ୍ଟରେ ବନବାର୍ କଥା, କାଏଁଯେ କି ଦେଖବାର୍ କେ ବି ଭଲ୍ ଦିଶବାର୍ କଥା। ଚିନି ନେଇଗଲିନ ମୁଇଁ ଇନୁ ଅଧା କେଜି, ଆଉ ଗୁଟେ ଗିନାରେ ଯେନ୍ଟା କ୍ୱାଣ୍ଟିଟି ନେଇଥିନି, ଟିକେ ତାର୍ନୁ କମ୍ ପାଣି ନେଇଛେଁ। ଆଉ ଏତାକେ ମୁଇଁ ଫୁଟେଇ ପକାମି। ଜୋରଦାର ଫୁଟନା ନି ଆସ୍ଲା ତକ୍, ଭଲ୍ କରି ନି ଫୁଟ୍ଲା ତକ୍ ଆପଣମାନେ ରସଗୁଲ୍ଲା ନି ଛାଡ଼ବେ। ମୋର୍ ପୁରା ଭଲ୍ କରି ପାଏନ୍ ଫୁଟିଗଲାନ, ସେଥିର୍ ଲାଗି ବୋଲିକରି ମୁଇଁ ରସଗୁଲ୍ଲା ମାନକେ ଦଉଛେଁ। ରସଗୁଲ୍ଲା ସବୁ ଦେଇଦେବେ ଭଲ୍ କରି ଆଉ ପାଖରୁ ଛାଡ଼ବେ, ଜହ ଧୁରିଆରୁ ନି ଛାଡ଼ବେ, କାଏଁଯେ କି ରସଗୁଲ୍ଲା ସଫ୍ଟ ଥିସି, ଟିକେ ଭାଙ୍ଗି ଯାଇପାରେ, ସେଥିର୍ ଲାଗି ପାଖୁ ପାଖରୁ ଏଖା ଛାଡ଼ବେ। ସବୁ ରସଗୁଲ୍ଲାକେ ଦେଇଦେବେ ଆପଣମାନେ। ଦେଖୁନ୍, ମୁଇଁ ସବୁ ରସଗୁଲ୍ଲାକେ ଦେଇଦେନିନ, ଆଉ ଇହାଦେ ଢାକ୍ନି ଖାପିଦେମି। ଇତାକେ ପୁରା 15 ମିନିଟ୍ ତକ୍ ଅଥଚ 20 ମିନିଟ୍ ତକ୍ ଏନ୍ତା ଡାବି କରି ସିଝେଇ ପକାମା। ଆମର୍ ରସଗୁଲ୍ଲା ରେଡ଼ି ହେଇଗଲାନ। ଇତାକେ ପୁରା ଥଣ୍ଡା ହେଇ ସାରଲା ପରେ ଗୁଟେ ଗିନାରେ କାଢ଼ି ନେମା। ଦେଖୁନ୍, ଆମର୍ ରସଗୁଲ୍ଲା ବହୁତ ବଢ଼ିଆ ହେଇକିନା ବନିଛେ। ଆପଣମାନେ ଦେଖିପାରୁଥିବେ ଯେ ଇଟା କେତେ ବଢ଼ିଆ ରସଗୁଲ୍ଲା ହେଇଛେ। ମୁଇଁ ଏଟାକେ ଚିପିକିନା ଦେଖଉଛେଁ ଆପଣଙ୍କୁ। ପୁରା ରସ୍ରେ ଭଲ୍ଲା ରସଗୁଲ୍ଲା। ଆଉ ଏନ୍ତା ରସଗୁଲ୍ଲା ଯଦି ତମକେ ବନାବାର ଅଛେ ତ ସିଓର ମୋର୍ ଭିଡ଼ିଓକେ ଟ୍ରାଏ କରୁନ୍ ଆଉ ବନେଇ ଦେଖୁନ୍। ଯଦି ମୋର୍ ଭିଡ଼ିଓ ପସନ୍ଦ ଲାଗଲା ତାହେଲେ ତମେ ଲାଇକ୍, ସେୟାର ଆଉ କମେଣ୍ଟ ସିଓର କରୁନ୍। Thank you.